ହାଇ ଫ୍ରେଣ୍ଡ, କ୍ରିକେଟ ଜଗତରେ କାଣା ଖବର ରହିଛେ ଯେ ଆସ ଦେଖମା। ଇଣ୍ଡିଆ ଆରୁ ଇଂଲଣ୍ଡ 4 ନମ୍ବର T20 31 ତାରିଖରେ 7 ବଜେ ଖେଲାଯିବା ପୁଣେରେ, ଯେନ୍ଟା କି ସିରିଜ 2-1ରେ ଆଗେ ରହିଛେ ଟିମ୍ ଇଣ୍ଡିଆ। ଥାର୍ଡ ନମ୍ବର T20 ହାରଲାକେ ଟିମ୍ ଇଣ୍ଡିଆରେ ପ୍ରଶ୍ନ ଉଠୁଛେ ଯେ କାଁଜେ ହାରଲା ବୋଲି। ଖାସ୍ କାରଣ ଇଟା ଯେ ଫେନ୍ ଟିମ୍ ଇଣ୍ଡିଆ ଟସ୍ ଜିତିକରି ବୋଲିଂ କରା, ଯେନ୍ଟା କି ପଛେ ସେକେଣ୍ଡ ଇନିଂରେ ଡ୍ୟୁ ଆସବା ବୋଲିଥିଲା, ଯେନ୍ଟା କି ଓସ୍ ପରେ ନି ଆସି। ଫାର୍ଷ୍ଟ କାରଣ ଇଟା ଯେ ଫ୍ରେଣ୍ଡ, ଟସ୍ ଜିତିକରି ପ୍ରଥମେ ବୋଲିଂ ନେବାଟା, ଯେନ୍ଟା କି ସେକେଣ୍ଡ ଇନିଂରେ ଓସ୍ ଆସବା ବୋଲି ଭାବୁଥିଲା ଟିମ୍ ଇଣ୍ଡିଆ, କିନ୍ତୁ ଓସ୍ ନି ଆସି। ଇଂଲଣ୍ଡର ବୋଲିଂ ଆଟାକ୍ ଠିକ୍ ଥିଲା, ସେଥିଲାଗି ଓସ୍ ନି ଆସଲା, ବୋଲିଂ କରବା ଲାଗି ବହୁତ ଆସାନ ହେଲା। ସେକେଣ୍ଡ ଖବର ଇଟା ହଉଛେ ଫ୍ରେଣ୍ଡ, ବିରାଟ କୋହଲି ରଣଜୀ ମ୍ୟାଚ୍ ଖେଲବା ଯୁଗରୁ ତାଙ୍କର ପଇସା ଲସ୍ ହେବା। ବିରାଟ କୋହଲି ହଉଛେ ଏ ଗ୍ରେଡର ଖିଲାଡ଼ି, ଯେନ୍ଟା କି ବିସିସିଆଇ 7 କୋଟି ଟଙ୍କା ବରଷକେ ଦେସି। ଗୁଟେ ଟେଷ୍ଟ ଖେଲଲେ ବିରାଟ କୋହଲିକେ 15 ଲାଖ ଟଙ୍କା ମିଲସି, ଆର୍ ଗୁଟେ ଓଡିଆଇରେ 6 ଲାଖ ଆର୍ ଟି20ରେ 3 ଲାଖ ଟଙ୍କା ମିଲସି। କିନ୍ତୁ ବିରାଟ କୋହଲିକେ ରଣଜୀ ମ୍ୟାଚ୍ ଖେଲଲେ ଲସ୍ ହେବା, କାଁ କାଜେ ନା ସେପରି ମ୍ୟାଚ୍ ଫିସ୍ ନାଇଁ ଦିଆଯାଇ। 3 ନମ୍ବର ଖବର ଇଟା ହଉଛେ ଯେ ଫ୍ରେଣ୍ଡ, ଚାମ୍ପିୟନ ଟ୍ରଫି 2025 ପାକିସ୍ତାନ ହୋଷ୍ଟ କରୁଛେ, ଯେନ୍ଟା କି ହାଇବ୍ରିଡ ମୋଡରେ ଇଥରେ ଖେଲାଯିବା। ସବୁଠାରୁ ବଡ଼ ପ୍ରଶ୍ନ ରହୁଛେ ଯେ ଟିମ୍ ଇଣ୍ଡିଆ ଜର୍ସିରେ କାଣା ପାକିସ୍ତାନର ନାଁ ଲେଖା ହେବା କି? ତ ଇଟା ଫ୍ରେଣ୍ଡ, ଯେନ୍ ଟିମ୍ ହୋଷ୍ଟ କରୁଥିସି, ଜର୍ସିରେ ତାର୍ ନାଁ ହିଁ ଲେଖାଯାଏସି। କିନ୍ତୁ ଅଫିସିଆଲି ଅପଡେଟ୍ ବିସିସିଆଇ ତରଫରୁ ନାଇଁ ଦେବାର୍ ତାଲ୍, କିନ୍ତୁ ଲେଖାଯିବା ବୋଲି ଜଣା ପଡୁଛେ। ତ ଫ୍ରେଣ୍ଡ।